ଜୟ ଜଗନ୍ନାଥ। ଆଜ୍ ଚାଲ ବନାମା ଝୁରି ରେସିପି। ସେଟା ଫିର୍ 15 ମିନିଟ୍ ଥି ଜଲଦି। କଢ଼େଇ ଗୁଟେ ବସେଇଦେମା, ତାପରେ ଗରମ ହେବାର୍ ଲାଗି ତାହାକେ ଛାଡ଼ିଦେମା। ଗରମ ହେଇସାରିଲେ ତାହାକେ ତେଲ୍ ଦେଇଦେମା। ଝୁରି ଛାନମା, ସେଥିର୍ଲାଗି ହେନ୍ତା ଜାନିକରି ତେଲ୍ ଦେମା। ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଝୁରିକେ ଭଲସେ ଧୁଇଦେମା, ସେଥି ହଲ୍ଦି ଦେଇଦେମା ଅଧା ଚାମୁଚ, ଆଉ ନୁନ୍ ଦେଇଦେମା ଅଧା ଚାମୁଚ, ଆଉ ତାହାକେ ଟିକେ ମିଶେଇଦେମା। ଦେଖ, ଭଲସେ ମିଶେଇ ସାରିଲା ପରେ ସେନୁ ଯେନ୍ କଢ଼େଇ ବସେଇଥିଲା ଗରମ ହେବାର୍ ଲାଗି, ତାହାକେ ଇ ଝୁରିକେ ଦେଇଦେମା। ସବୁ ଦେଇ ସାରିଲା ପରେ ତାହାକେ ଟିକେ ହେବାର୍ ଲାଗି ଛାଡ଼ିଦେମା। ଟିକେ ଗ୍ରାଇଣ୍ଡର ଆନି ପକାମା, ସେନୁ ତାହାକେ ସୁରଷୋ, ଶୁଖା ମିର୍ଚା, ପିଆଜ୍, ଜିରା ଆଉ ଲେସୁନ୍ ଆଉ ଅଦା କରି ଦେଇକରି ତାହାକେ ପିସେଇଦେମା। ପିସେଇକରି ଆନଲା ବାଦ ଗୁଟେ ଜାଗାନେ ଏନ୍ତା ରଖିଦେମା। ଚାଲ ଏଖେନ୍ ଦେଖମା ଆମର୍ ମାଛ୍। ଏଖେନ୍ ତାହାକେ ଉଲ୍ଟେଇ ଦେମା। ଆଉ ଗୁଟେ ସାଇଡ୍ ହେବାର୍ ଲାଗି ଛାଣିଦେମା। ଏଟା ହେଇଗଲାନ ଏଖେନ୍। ଚାଲ ଗୁଟେ ଥାଲି ଥି ତାହାକେ କାଢ଼ିଦେମା। ଏନ୍ତା କରିକିରି ସବୁ ମାଛ୍କେ ଫ୍ରାଏ କର୍ମା, ଟିକେ ଲାଲ୍ ହେବାର୍ ଯାଏ। ଥରେ ଥି ତ ଫ୍ରାଏ ହେଇ ନି ପାରଲା, ଫେର୍ ଆଉ ଥରେ ଦେଇଥିଲି, ଏଟା ଫ୍ରାଏ ହେଇଗଲାନ। ଚାଲ ଏଖେନ୍ କାଢ଼ିଦେମା ଏଟାକେ। ସବୁ ମାଛ୍କେ ତ ଫ୍ରାଏ କରି ସାରିଦେମା, ଏଖେନ୍ ଚାଲ ତାର୍ ତରି ବନାମା। ହେଇ କଢ଼େଇ ଥି ତ ତେଲ୍ ଥିଲା, ଉଗଲି ଯାଇଥିଲା, ସେଥି ବନାମା। ଗରମ ହେବାର୍ ଲାଗି ଛାଣିଦେମା। ଗରମ ହେଇ ସାରିଲା ପରେ ଗୁଟେ ପିଆଜ୍ କାଟିଛେଁ ମିଡିୟମଟା, ତାହାକେ ଦେଇଦେମା। ତାପରେ ଟିକେ ଘାଣ୍ଟିଦେମା, ତାହାକେ ହେବାର୍ ଲାଗି ଛାଣିଦେମା। ଭୁଲି ଯାଇଥିଲି, ତେଜ୍ ପତର୍ ଗୁଟେ ଦେଇଦେମା, ଆଉ ଟିକେ ଘାଣ୍ଟିଦେମା, ଆଉ ତାହାକେ ହେବାର୍ ଲାଗି ଛାଣିଦେମା। ପିଆଜଟା ହେଇଗଲାନ, ଏଖେନ୍ ଦେଇଦେମା ମସଲା, ଯେନ୍ ପିସେଇଥିଲା ବେସାର୍, ତାହାକେ ଦେଇଦେମା, ଆଉ ଟିକେ ଘାଣ୍ଟିଦେମା। ଘାଣ୍ଟି ସାରିଲା ପରେ ଦେଇଦେମା ହଲ୍ଦି ଅଧା ଚାମଚ ଦେଇଦେମା, ଆଉ ରଙ୍ଗୁଣା ଦେଇଦେମା ଅଧା ଚାମଚ। ଫେର୍ ଟିକେ ତାହାକେ ଘାଣ୍ଟିଦେମା, ଆଉ ହେବାର୍ ଲାଗି ଛାଣିଦେମା। ମସଲାଟା ହେଇଗଲାନ, ଯେନ୍ ମସଲା ପାନି ଥିଲା ତାହାକେ ଦେଇଦେମା, ଆଉ ଟିକେ ଘାଣ୍ଟିଦେମା, ତାକେ ଫୁଟବାର୍ ଲାଗି ଛାଣିଦେମା। ମସଲା ହେଇଗଲାନ, ଏଖେନ୍ ପାତଲଘଣ୍ଟା ଦୁଇଟା କାଟିକି ରଖିଥିମା, ସେଟାକେ ଦେଇଦେମା ଏଥି, ଫେର୍ ଟିକେ ଘାଣ୍ଟିଦେମା, ଆଉ ତାହାକେ ଟିକେ ହେବାର୍ ଲାଗି ଛାଣିଦେମା। ନୁନ୍ ଦେଇଦେମା ଅଧା ଚାମଚ, ଦେଖିକିରି ଦେବ, ଫେର୍ ମାଛ୍ ଥି ଦିଆ ହେଇଛେ, ନାଇଁହେଲେ ବେଶୀ ଲାଗିଯିବା। ଫେର୍ ଟିକେ ତାହାକେ ଘାଣ୍ଟିଦେମା, ଘାଣ୍ଟି ସାରିଲା ବାଦ୍ ଛାଣିଦେମା ହେବାର୍ ଲାଗି। ମସଲା ଏଖେନ୍ ହେଇଗଲାନ, ଚାଲ ଏଥି ପାଏନ୍ ଦେମା। ଜାନିକିରି ଦେବ, ଯେନ୍ତା ତୁମର ମାଛ୍ ଥିବା ହେନ୍ତା ପାଏନ୍ ଦେବ। ଆଉ ଟିକେ ଟିକେ ବଲକିବାର୍ ଲାଗି ଛାଣିଦେମା। ବଲକିଲେ ତାପରେ ଦେମା ଏଥି ମାଛ୍, ବଲକିବାର୍ ଲାଗି ଛାଣିଦେମା। ଇଟା ଏଖେନ୍ ଫୁଟିଗଲାନ, ସେ ମାଛ୍ ଥିଲା ଯେ ଏଖେନ୍ ଏଥି ଦେଇଦେମା। ଆଉ ତାହାକେ ଫେର୍ ବଲକିବାର୍ ଲାଗି ଛାଣିଦେମା। ମାଛ୍ ଏଖେନ୍ ହେଇଗଲାନ, ମୁଇଁ ଏତ୍କି ରଖ୍ବି ଝୋଲ୍। ଏଖେନ୍ ଦେଇଦେମା ଗରମ ମସଲା ଦେଇଦେମା ଅଧା ଚାମଚ, ମିଟ୍ ମସଲା ଦେଇଦେମା ଅଧା ଚାମଚ, ଧନିଆ ପତର୍ ଦେଇଦେମା, ସେନୁ ଘାଣ୍ଟିଦେମା ଟିକେ ତାହାକେ। ରେଡି ହେଇଗଲା ଆମର୍ ମାଛ ଝୋଲ।